ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ମୁଇଁ ଆପଣକେ ସ୍ୱାଗତ ଜଣାଉଛେ, ଅନନ୍ତ ଗୋପାଲ। ଦେଖୁନ୍ ଆଜ୍ଞା, ଆଜି ନାଟ ହଉଛେ ପଞ୍ଜିଆ ଗାଁ ନାଟ, ଯେହେତୁ ପଲସ ଗାଁରେ ଆମେ ଦେଖି ଆସିଛୁଁ ଆଜ୍ଞା, ତ ଏନ୍ତି କଳାକାର ମାନକେ ବି ଆମକେ ସାକ୍ଷାତ କରବାର୍ ଲାଗି ସୁଯୋଗ ମିଲଛେ। ତେବେ ଆମର୍ ସମ୍ମୁଖରେ ଅଛନ୍ ଜଣେ ଭିଲିଆନ ଆଜ୍ଞା, ଆଉ ସେ ଆଜ୍ଞାଙ୍କର କିଛି ନାଁ ଗାଁ ପରିଚୟ ମାଗମା, ଆଉ ସେ ଆଜ୍ଞା କେନ୍ତା କରି ନାଟ୍ୟ ଜଗତକେ ଆସିଛନ୍, ଆଉ କେବେଠାରୁ ଆସିଛନ୍, ସେ କଥା ଟିକେ ତାଙ୍କର ଠାରୁ ବୁଝମା। ନାହିଁ ମନେ ଏହି ଅଳ୍ପ ଦିନେ ବହି ଦେଇ ରାଜ୍ୟରେ ରାଜା ହେବି। ଘେନି ପାତ୍ର ମନ୍ତ୍ରୀ ହୋଇ ଛତ୍ରପତି ହସି ହସି ଦିନ କଟାଇବି। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ନାଁ ଗାଁ ଟିକେ ପରିଚୟ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ଟିକିରାମ ଦଲେଇ, ମୋର୍ ଗ୍ରାମ ହଉଛେ ବାଦଲଦେଇ। ଆଜ୍ଞା। ପୋଷ୍ଟ ନାନ୍ଦୋଲ, ଥାନା ଜୁନାଗଡ଼, ଜିଲ୍ଲା କଳାହାଣ୍ଡି ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଆପଣଙ୍କର ପରିଚୟ ବହୁତ ସୁନ୍ଦର କରି ଦେଇଛନ୍ ଆଜ୍ଞା। ତ ଆଜ୍ଞା, ଏଇ ନାଟ୍ୟ ଜଗତକେ କେନ୍ତା କରି ଆସଲେ ଆଜ୍ଞା? ଆଜ୍ଞା, ମୁଇଁ ତ ହେନ୍ତି ନାଟ କରୁ କରୁ ଆଜ୍ଞା, ନାଟ ତ ଭଲ୍ କରି ନାଇଁ କରୁଥି ଆଜ୍ଞା। ଆଜ୍ଞା। ଡମରୁ ଆଜ୍ଞା ଯେତେବେଲେ ଆସଲେ, ମୋର୍ ପ୍ରଥମ ଗୁରୁ ହଉଛେ ଡମରୁ ସାର୍ ବାଘ। ନମସ୍କାର ଆଜ୍ଞା। ଡମରୁ ଆଜ୍ଞା ତରଫରୁ ମୁଇଁ ଏତ୍କି ଦୂରକେ ଆସିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ, ପ୍ରଥମ କରି ଆଜ୍ଞା ମତେ ବହୁତ ଶିଖା ଶିଖି କଲେ। ଜଲେଶ୍ୱର ଦୀପ ବୋଲିକରି ଥିଲେ, ସେ ଆଜ୍ଞା ବି ଡେଥ୍ ହେଇଗଲେ ନା। ଆଜ୍ଞା। ତାଙ୍କେ ନମସ୍କାର। ସେ ଆଜ୍ଞା ମତେ ବହୁତ ଶିଖେଇଲେ ଆଜ୍ଞା। ମୁଇଁ 3 ବର୍ଷ ଖଣ୍ଡେ ହେଇଛେ ନାଟ କରୁଛେ ଆଜ୍ଞା। ଆଜ୍ଞା। ଯେ ଆପଣ କେନ୍ତେ ପହେଲା ମଞ୍ଚନେ ଆପଣକେ ସୁଯୋଗ ମିଲିଥିଲା ଆଜ୍ଞା, କେନ୍ ଗାଁ ନାଟରେ? ମତେ ମହୁଲପାଟନା ମିଲଲା, ପଟୁଆ ଚୋରା ମିଲଲା, ତମର ଖନ୍ଦା ତରା ବି ଗୋଟେ ପ୍ରୋଗ୍ରାମ କରିଛେ। ଆଜ୍ଞା। କାମଠେଙ୍ଗା କରିଛେ। ଆଜ୍ଞା। ଏନ୍ତି ପାଞ୍ଚ ସାତଟା ଗାଁ ଖଣ୍ଡେ କରିଛେ ସାର୍, ଜୁନାଗଡ଼ କରିଛେ। ଆଚ୍ଛା, ଫାଷ୍ଟ କରି ଆପଣ ଯେନ୍ ନାଟର ଅଭିନୟ କରବାର୍ ଲାଗି ସୁଯୋଗ ମିଲଲା, ସେ ନାଟକେ କେନ୍ ଗୁରୁ ଲେଖିଥିଲେ ଆଜ୍ଞା? ସେ ନାଟକେ ଡମରୁଧର ବାଘ ଲେଖିଥିଲେ ସାର୍। ଆଜ୍ଞା, ଆଜ୍ଞା, ସେ ନାଟର ନାଁ ଟିକେ କହନ୍ ଆଜ୍ଞା। ସେ ନାଟର ନାଁ ହସେ ଭାଉଜ କାନ୍ଦେ ଦିଅର, ବହୁଠାରେ ମନ ଦେଢ଼ ଶ୍ୱଶୁର। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା। ତ ସେନେ ଆପଣ ଫାଷ୍ଟ ନାଟରେ ଅଭିନୟ କଲେ, ସେ ମଞ୍ଚରେ ପାଦ୍ ଯେନ୍ତା ବଢ଼େଇଥିଲେ, ଆଜ୍ଞା। ଆପଣକେ କେତେ ଅନୁଭୂତି ଲାଗିଥିଲା ଆଜ୍ଞା, ସେ କଥା କିଛି କହନ୍। ମତେ ବହୁତ ଖୁସି ଲାଗିଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ମୁଇଁ ଏତ୍କି ହେବା ବୋଲି କରି ନାଇଁ ଜାଣିଥି ସାର୍। ଆଜ୍ଞା। ହଏ। ତ ଦେଖନ୍ ଆଜ୍ଞା, ସେନର୍ ଯଦି ଡାଇଲଗ୍ ଟିକେ ଅଛେ ବେଲେ ଆପଣ ଆମର ଦର୍ଶକ ବନ୍ଧୁ ଟିକେ ଶୁଣାଲେ ବହୁତ ଟିକେ ଖୁସି ଲାଗତା ଆଜ୍ଞା। ଠିକ୍ ଅଛି ସାର୍। ଆଜ୍ଞା। ଦୀର୍ଘ ଦିନର ଚତୁର୍ଥାବସ୍ଥା ଉପସ୍ଥିତ। ଜୀବନ ବ୍ୟାପୀ ବେତନ ଭୋଗୀ ଭୃତ୍ୟ ହୋଇ ଏ ପର୍ଯ୍ୟନ୍ତ ଚାଲି ଆସିଲି। ଏଣିକି ଯଦି ଟିକିଏ କୌଶଳ କରି ଚକ୍ରାନ୍ତର ଜାଲ ବିସ୍ତାର କରେ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ମାନେ ଆପଣଙ୍କର ପହଲା ଯେନ୍ନେ ଆପଣ କଳାକାରିତାରେ ସୁଯୋଗ ପାଇଥିଲେ, ସେନ ଡାଇଲଗ୍ ଟିକେ କିଛି ମାତ୍ରାରେ ଆପଣ କହିସାରିଛନ୍ ଆଜ୍ଞା। ଆଜ୍ଞା। ତ ଏଇ ପଞ୍ଜିଆ ନାଟକେ ଆସିକରି ଆପଣ କେତେ ମଞ୍ଚ ଖଣ୍ଡେ କଲେ ଆଜ୍ଞା? ଆଉ ଏଇ ପଞ୍ଜିଆ ନାଟକେ ଆସିକରି କେତେ ଆପଣକେ ଖୁସି ଲାଗୁଛେ? ପଞ୍ଜିଆ ମଞ୍ଚକେ ଆସିକରି ଆଜ୍ଞା ମତେ ଚାରଟା, ପାଞ୍ଚଟା ପ୍ରୋଗ୍ରାମ ହେବା ଏଇଟା ସାଙ୍ଗେ। ଆଜ୍ଞା। ନୂଆ କରି ଶିଖୁଛନ୍ ମାସେ ହେଲା। ଆଜ୍ଞା। ଆଜ୍ଞା। ତ ଇନେ ଆପଣ କେନ୍ ଭୂମିକାରେ ଅଭିନୟ କରିଛନ୍ ଆଜ୍ଞା? ତାଙ୍କର ନାଁ ଟିକେ କହନ୍। ମୁଇଁ ସେନାପତି ଭୂମିକାରେ ଅଭିନୟ କରିଛେ। ସେନାପତି ନାଁ ଆଜ୍ଞା? ସେନାପତିର ନାଁ ହେଉଛେ ଆଜ୍ଞା ରୁଦ୍ର ବଲିଆର ସିଂ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଏଇ ସେନାପତିର ଯଦି ଡାଇଲଗ୍ ଟିକେ ଅଛେ ବେଲେ ଆମର ଦର୍ଶକ ବନ୍ଧୁ ଟିକେ ଶୁଣାଅନ୍ ଆଜ୍ଞା। ହଁ ଆଜ୍ଞା, ଏଣ୍ଟ୍ରି ଡାଇଲଗ୍ ଗୋଟେ କହୁଛେ ଆଜ୍ଞା। ଆଜ୍ଞା। ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ଶରଣାଗତ ବିନାର୍ଥ ପରିତ୍ରାଣେ ପରାୟଣେ ସର୍ବସ୍ୱାର୍ଥ ହର ଦେବୀ ବିଶ୍ୱ ପୂଜିତାମ୍ ମା ଠାକୁରାଣୀ ନମୋସ୍ତୁତେ। The world stage. ଏହି ସମଗ୍ର ପୃଥିବୀଟା ହେଉଛି ଗୋଟିଏ ରଙ୍ଗୀନ ଅଭିନୟ ମଞ୍ଚ। The life is a drama. ଏ ଜୀବନ ଗୋଟିଏ ନାଟକ ଅଟେ। The man is actor. ଏହି ପୃଥିବୀରେ ବାସ କରୁଥିବା ମନୁଷ୍ୟ ହେଉଛନ୍ତି ଜଣେ ଜଣେ ଅଭିନେତା ଅଭିନେତ୍ରୀ। The God is a director. ସେହି ପରଆତ୍ମା ପରମେଶ୍ୱର ଭଗବାନ ହେଉଛନ୍ତି ଆମ୍ଭମାନଙ୍କର ନିର୍ଦ୍ଦେଶକ। ସୁଧୀ ଦର୍ଶକ ବନ୍ଧୁ, ଜଣେ ଅଭିନେତା ଅଭିନେତ୍ରୀ ସହିତ ରହିବାକୁ ହେଲେ ଜଣେ ଖଳନାୟକ ମଧ୍ୟ ଆବଶ୍ୟକତା ରହିଥାଏ। ଏଣୁକରି ଖଳନାୟକ ଭାବେ ଦଣ୍ଡାୟମାନ କରୁଛି ଏ ବୈଦେହୀ ରାଜ୍ୟର ସେନାପତି ରୁଦ୍ର ବଳିଆର ସିଂହ। ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଏ ପଞ୍ଜିଆ ନାଟକର ବି ଆପଣ ଫାର୍ଷ୍ଟ ଏଣ୍ଟ୍ରି ଡାଇଲଗଟା ବହୁତ ଦମଦାର ସହିତ ଶୁଣେଇଛନ୍ ଆଜ୍ଞା। ତ ଦେଖନ୍ ଆଜ୍ଞା, ଏ ନାଟକର ଅଭିନୟ ବାବଦରେ ରାଜା ଅଛେ, ଆପଣ ଭିଲେନ କ୍ୟାରେକ୍ଟରରେ ତ ଆପଣ ଅଭିନୟ କରଛନ୍, ରାଜା ଅଛେ, ହିରୋ ଅଛେ, ସେନାପତି ଅଛେ, ଆଉ ଅନ୍ୟ କ୍ୟାରେକ୍ଟର ରୋଲ୍ ବି ଅଛେ, କମେଡ଼ିଆନ ବି ଅଛେ। ତ ଆପଣ କେନ୍ତା କରି ଭିଲେନ ଅଭିନୟକୁ ବାଛି ନେଇଛନ୍ ଆଜ୍ଞା? ମତେ ତ ଭିଲିଆନ କରବାକେ ବହୁତ ଭଲ୍ ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା, ଭିଲିଆନ ଟିକେ ବଡ଼ ବଡ଼ ଗୁରୁମନ ଲୋକନ୍ ଟିକେ ଟିକେ ଜାଣବି, ଆଗକେ ଯିବି ବୋଲିକରି ମୋର୍ ଖୁବ୍ ଆଶା ଆର୍ ବିଶ୍ୱାସ ଅଛେ ଆଜ୍ଞା। ମୁଇଁ ତ ଏବେ 3 ବର୍ଷ ଖଣ୍ଡେ ହେଇଛେ ଆଜ୍ଞା, ବାହାରି କରି ନୂଆ କରି ବାହାରିଛେ ଆଜ୍ଞା। ହଏ, ମୁଇଁ ଲୋକମାନେ ବି ମତେ ନାଇଁ ଜାଣବାର୍ ତା ସାର୍। ହଏ, ଏବେ ଆରମ୍ଭ କରି ଆସୁଛେ ଆଜ୍ଞା। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ। ତ ଦେଖନ୍ ଆଜ୍ଞା, ଆପଣ ଏଇ ନାଟ୍ୟ ଜଗତ, ଏଇ ନାଟ୍ୟ ଛଡ଼ା ଆପଣ ଆଉ କେନ୍ ଆପଣଙ୍କର କର୍ମଧନ୍ଦାମୂଳକ ଅଛେ, ସେ କଥା କିଛି କହନ୍। କର୍ମଧନ୍ଦା ବେଲେ ତ ଆଜ୍ଞା ଚାଷବାସ କରସି ଆଜ୍ଞା। ଆଜ୍ଞା। ହଏ, ଆଉ ଗୁଟେ କ୍ରସରରେ ମୁଇଁ 14 ବର୍ଷ ଖଣ୍ଡେ ମ୍ୟାନେଜର ହିସାବରେ ଥିଲି। ତାର୍ ପଛେ କ୍ରସରଟା ବନ୍ଦ ହେଇଗଲା ପରେ ମୁଇଁ ଘରେ ରହିଥିଲି, ଏନ୍ତି ଡାକାଡାକି କଲାକେ ଆଜ୍ଞା, ଏନେ ତେନେ ଯା ଯାଇ କରୁଛେ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଦେଇଛନ୍, ଆଉ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ବହୁମୂଲ୍ୟ ମତାମତକେ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା।